ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା, ଦିନକ ଲାଖ୍ ଲାଖ୍ ଲୋକ୍ ମାହାଲିଆ ସେବା ପାଉଛନ୍। ଇଏ ଝାରସୁଗୁଡ଼ା ଜିଲ୍ଲା ମାଲିମୁଣ୍ଡା ଗାଁର ବିଶ୍ୱନାଥ ସୁନାନୀ। ତାଙ୍କର ଦିହିର ଗୁଟେ ସାଇଡ୍ ପଡ଼ି ଯାଇଥିବାର୍ ଲାଗି ତାଙ୍କର ହାତ ଗୋଡ଼ ନାଇଁ ଚଲୁଥାଏ। ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର ସ୍ମାର୍ଟ କାର୍ଡ ଦେଖେଇକରି କଟକ SCB ହସ୍ପିଟାଲନେ ମେରୁଦଣ୍ଡ ଅପରେସନ୍ ହେଇକରି ଇହାଦେ ଭଲ୍ ଅଛନ୍। ନବୀନ ପଟ୍ଟନାୟକ ଲୋକଙ୍କ ଲାଗି ଭଲ୍ ସୁବିଧା କରେଇଥିଲେ, ଯେନ୍ଥିର୍ ଲାଗି ନବୀନ ପଟ୍ଟନାୟକଙ୍କୁ ବିଶ୍ୱନାଥ ଧନ୍ୟବାଦ ଦେଇଛନ୍। ନବୀନ ସରକାର ଲାଗି ମୁଇଁ ଭଲ୍ ହେଲି। ଆର୍ ମୁଇଁ କାହିଁ କାହିଁ ବୁଲି ଚାଲି ହସ୍ପିଟାଲ ମାନେ ଯାଇ ଆସି କରି କାହିଁ ଭଲ୍ ନି ହେଇ। ଯେନ୍ ନବୀନ ସରକାର ଯେନ୍ କାର୍ଡ ଗୁଟେ ଦେଇଛନ୍, ସେ କାର୍ଡ ଦେଖେଇ କରି ମୁଇଁ ପଛେ କଟକ ଗଲି, କଟକରେ ଫ୍ରି ଥି ଚିକିତ୍ସା ହେଇକରି ଏଖେନ୍ ମୁଇଁ ଭଲ୍ ଅଛି। ଆର୍ ନବୀନ ସରକାର ହେତି ଗଲେ ହେଲେ ବି ନବୀନ ସରକାର ମୋର୍ ମନେ ଦେହେତି ଅଛନ୍। ଇ କାର୍ଡ ରହିଥାଉ, ଇ କାର୍ଡ ଲାଗି ରହିଥିଲେ ଗରିବ୍ ଦୁଖୀ ସମସ୍ତଙ୍କେ ସାହାଯ୍ୟ ହଉଛେ, ବଡ଼େ ବଡ଼େ ଅପରେସନ୍ ମାନେ ଫ୍ରିରେ ହେଇପାରୁଛେ। ଇ କାର୍ଡ ହେତି ଗଲେ ବହୁତ ଅସୁବିଧାରେ ପଡ଼ବେ। ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା ଗରିବ ଲୋକମାନଙ୍କର ଲାଗି ସଞ୍ଜୀବନୀ ସାଜିଥିଲା। ଇହାଦେ ରାଜ୍ୟନେ ବିଜେଡି ସରକାର ଯାଇକରି ବିଜେପି ସରକାର ଗଢ଼ିଛେ। ନୂଆ ସରକାର ଆଇଲା ପରେ ଆଗକେ କେନ୍ ପ୍ରକାର ସୁବିଧା ମିଲବା, ସେଟାକେ ନେଇକରି ଲୋକମାନେ ସନ୍ଦେହନେ ଅଛନ୍। ବଡ଼ ବଡ଼ ହସ୍ପିଟାଲମାନଙ୍କର ଠାନୁ ଯେତେବେଲେ ରୋଗୀମାନକୁ ଫିରେଇ ଦେବାର ଖବର ଆସୁଥିଲା, ହୁଏତ ଇତାର ପରେ ପଛେ ସ୍ପଷ୍ଟୀକରଣ ବି ଆସିଥିଲା, କିନ୍ତୁ ସେସବୁ ଶୁନିକରି ଲୋକଙ୍କର ଭିତରେ ଚିନ୍ତା ବଢ଼ି ଯାଉଛେ। ଆମର୍ ଯେତେବେଲେ ନବୀନ ସରକାର ଥିଲେ, ହେତ୍କି ବେଲେ ହମକେ ବୁଢ଼ା ବୁଢ଼ୀକେ ସବକେ ବହୁତ ସାହାଯ୍ୟ କରିଥିଲେ। ଏଖେନ୍ ନୂଆ ସରକାର ଆସିଛନ୍ ଯେ ସେମାନେ କାଣା କେନ୍ତା ସୁବିଧା କରବେ ଯେ? ଆମର୍ ନବୀନ ସରକାର ବହୁତ ହମକେ ସାହାଯ୍ୟ କରିଥିଲେ। ଆମର୍ ଲୋକ୍ ତା ନି ପାରୁଥିଲେ ଯେ ଆମର୍ ସେ କାର୍ଡ ଥିଲା ଯେ ସେ କାର୍ଡ ଥି ଆମେ ନେଇକରି ବହୁତ ଚେଷ୍ଟା କଲୁ। ଏଖେନ୍ ଯେ ନୂଆ ସରକାର ଆଇଛନ୍, ଆମର୍ ନବୀନ ପଟ୍ଟନାୟକ ଯେନ୍ ଆମର୍ ଯେତ୍କି କରିଛନ୍, ଆମେ ତାହାକେ କେଭେ ଭୁଲି ନି ପାରୁ। ଆଉ ଏଖେନ୍ ଯେନ୍ ସରକାର ଆଇଛନ୍, ସେ ସରକାର ଏଖେନ୍ କାଣା କରବେ, କେନ୍ତା କରବେ ଯେ ସେମାନେ ଜାନବେ। ସରକାର ଆମର୍ ସବୁବେଲେ ମନ୍ ଥି ରହିଗଲେ, ଆମେ ତାହାକୁ ଭୁଲି ନି ପାରୁ ସବୁଦିନ ଲାଗି। ଆମର୍ ଲାଗି ବହୁତ କିଛି କରିଛନ୍। ଟା ଚାଲି ବୁଲି ନି ପାରୁଥିଲେ, ଏକା ଦାଗେ ଖଟେ ପଡ଼ି ରହିଥିଲେ। ଆମେ କାହିଁ କଟକ ନେଇକରି ତାହାକୁ ଟ୍ରିଟମେଣ୍ଟ କରିକରି ଆନଲୁ। ଆନଲୁ ବେଲେ ଏଖେନ୍ ସବୁ ଟିକେ ଠିକ୍ ଅଛନ୍। ଆଘ ଅପେକ୍ଷାନୁ ଏବେ ଠିକ୍ ଅଛନ୍। ଏତେ ବଡ଼େ ବଡ଼େ ଅପରେସନ୍ ମାନେ ବି କରାଯାଉଛେ। ଇ କାର୍ଡ ସବୁଦିନ ଲାଗି ଲାଗି ରହିଥାଉ। ଇ କାର୍ଡ ଥିଲେ ହମକେ ସବୁ ସୁବିଧା ମିଲବା। ଲାଖ୍ ଲାଖ୍ ଲୋକଙ୍କ ଲାଗି ଭରସା ପାଲଟିଛେ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା। ଆଗକେ କାଣା ନୂଆ ପଦକ୍ଷେପ ନିଆ ହେଉଛେ କି ଯେନ୍ତା ଚାଲିଛେ ସେନ୍ତା ଏକା ଚାଲବା, ତାର ଉପରେ ନଜର ରଖିଛନ୍ ଲୁକେ। ଝାରସୁଗୁଡ଼ାନୁ ଦେଖୁଥିଲେ ଶିବାନୀ ଦେଇଙ୍କ ରିପୋର୍ଟ।